Hello friends, very very good morning, Radhe Radhe. ମୁଇଁ ମୀନା ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଦି ପ୍ରଧାନ ସମ୍ବଲପୁରୀ ବ୍ଲଗ୍‌କେ। ପିଆନୋ ବଜଉଛେ ଦୀକ୍ଷା, ଡାଉନଲୋଡ୍ କରୁଛେ ଆରୁ ତାର ଏକ୍ଜାମ୍ ଅଛେ, ଏଟା ବହି ପତର ପକେଇଛେ। ଆରୁ ଆର୍ ଆଜ୍ଞା କିନି ଖାଇ ବସିଛନ୍ ଏଟା। ଦୀକ୍ଷା ଜଲଖିଆ କୁଟି ଦେଲାନ ବିଚରି। ଇହାଦେ 9:30 ହେଇଛେ ଆର୍ ଆଜି ଶନିବାର। ଆଜି ତାହାକେ ଟିକେ ଭଲ୍ ନି ଲାଗବାର୍, ଗଲା ବସି ଯାଇଛେ, ଟଣ୍ଟି ବସି ଯାଇଛେ, ଥଣ୍ଡା ଥଣ୍ଡା ହେଇଛେ ଯେ। ନାନୀ ଜାନ ଆଜ୍ ଦିନେ ବୋଇଲି। ଆର୍ ହାଫ୍ ବି 1:30 ବଜେ ପଲେଇ ଆଇବାର୍ ଥିଲା, ତ ତାହାକେ ଭଲ୍ ନି ଲାଗବାର୍ ବେଲେ ନି ଜାନ ବୋଇଲି, ତ ଘରେ ଅଛେ ଆଜକା। ସେ ଘରେ ଅଛେ ଯେ ପିଆନୋ ବଜଉଛେ, ଆର୍ ମତେ କହୁଛେ କି ନି ବଜାବୁ ଆଜ୍ ଟିକେ ବଜା ବୋଲଛେ। ଦେଖା ନ। କାଁ ହଉଛ? ହେଲୋ ଫ୍ରେଣ୍ଡସ୍ କହିଦେ, ତୋର ଆବାଜ ଶୁନବେ ଟିକେ କହିଦେ। ହେଲୋ ଫ୍ରେଣ୍ଡସ୍ କହିଦେ। କେନ୍ତା ଗଲା ବସିଛି ଜାନବି ରେ। ହେଲୋ ଫ୍ରେଣ୍ଡସ୍। ଆରେ କହ। ଫେର୍ ଇନକେ ଆଏଲା ବସି। ଏନ୍ତା କିଏ ହେସି? ଏକ୍ଜାମ୍ ଅଛେ ପରେ 10 ତାରିଖ। ଏଟା ବତି ସରି ଯାଇଛେ କେଁ ହୋ? ଆଜ୍ ଶନିବାର କିନି ବୋଇଲେ ଆଜକା ଟିକେ ଲେଟ୍‌ରେ ରାନ୍ଧମି। ଜଲଖିଆ ପତର ଏନ୍ତା ଖାନା ପିନା କରି କରି ଏଟା ଯାଉଛନ୍। ଲାଇଟ୍ ଆଉ ଗୁଟେ ଟିକେ ଅନ୍ କରସି, ଅନ୍ଧରିଆ ଲାଗ୍ସି। ଇଆଡ଼େ ଟିକେ ମେଲା କରିଦେ। ତ ଏଟା ଭାତ ବସେଇଛେଁ, ଭାତ ଫୁଟି ଗଲାନ ଦେଖୁନ୍। ଆରୁ ଏଟା ଦାଇଲ୍ ବସେଇଛେଁ, ମୁସୁରୀ ଦାଇଲ୍ ଏଟା ବସେଇ ଦେଇଛେଁ। ମୁସୁରୀ ଦାଇଲ୍ ଗଞ୍ଜା ବସେଇଛେଁ, ପ୍ରେସର କୁକର୍‌ରେ ନାଇଁ ବସାବା। ଗଞ୍ଜା ରାନ୍ଧଲାଟା ଜହ ଟିକେ ସ୍ୱାଦ କରୁଛେ। ତ ଏଟା ବସେଇଛେଁ, ଏଟା ଛତି ଗୁଟେ ପୁଡ଼ିଆ ଏଟା ବାହାର କରିଦେଇଛେଁ। ବେଲେ ଆଜ୍ଞା ଏନେ ଦୁଇଟା ପ୍ୟାକେଟ୍ ଧରି ଆସିଥିଲେ ଛତି। ତ ବେଲାକେ ଏଟା ଗୁଟେ ରାନ୍ଧିଥିଲି, ଆରୁ ଗୁଟେ ରଖିଦେଇଥିଲି। ତ ଛତିକେ କିନି ଅଏଲ୍ ଦେଇକରି ଖାଲି ସୁରଷୋ ମିର୍ଚା ଟିକେ ଦେଇକରି କିନି ଭାଜି ଦେମି, ନି ତରକାରୀ କରେନ। ଦାଇଲ୍ ତ ହେଟା ବସେଇଛେଁ, ଆର୍ ରାତିର ଖଟା ଟିକେ ଅଛେ, କାଲି ରାତି ଖଟା ବନେଇଥିଲି। ତ ଖଟା ଟିକେ ଅଛେ, ଆର୍ ଏଟା ଭାତ ତ ବସେଇଛେଁ। ଆର୍ ଶନିବାର ବେଲେ ଆଜକା ସୁସ୍ତା ଏଟା ରନ୍ଧା ରନ୍ଧି ଚାଲିଛେ। ଦେଖୁନ୍, 11 ବାଜିଗଲାନ। ତ ଗ୍ୟାସ୍‌କେ ବନ୍ଦ କରିଦେମା, ଭାତ ଫୁଟିଗଲା କିନି ଏନ୍ତା ଗ୍ୟାସ୍‌କେ ବନ୍ଦ କରିଦେସି। ଏଟା ଟିକେ ପାନି ପକେଇ ଦେସି ଯେ ଇ ମଇଲା ଟିକେ କିନି ଭିତରୁ ଥିବା। ଏନ୍ତା କରି ଦୀକ୍ଷା ହେତେ ପସନ୍ଦ ନାଇଁ କରେ ଛତି ଖାଇବାର୍ ଲାଗି, ଆଜ୍ଞା ବହୁତ ପସନ୍ଦ କରସନ୍। ମତେ ବି ହେତେ ଖାସ୍ ନାଇଁ ଲାଗେ ଖାଇବାର୍ ଲାଗି। ଆର୍ ଆଜିର ଗଧୁଆ ପଧୁଆ ସରିଗଲାନ ଆମର୍। ଦେଖୁନ୍, ଏଟା ଏନ୍ତା କରି ପଛେ କାଟିଦେମି, ପହିଲା ନାଇଁ ଚନେ ବୁତରୁ। ରନ୍ଧା ବଢ଼ା, ଖାନା ପିନା, ଦିଆ ଥୁଆ, ଭିଡ଼ିଓ ବନା, ଏଟା ମୋର୍ ଲାଇଫ୍ ବନି ଯାଇଛେ ନ। ଦୀକ୍ଷା କରୁଛେ ପଢ଼ାଇ। ପୁଡ଼ା ଡଟ୍‌କେ ଧରୁଥିଲା, ଆରୁ ମୁଇଁ ଯେନ୍ତା ଭିଡ଼ିଓ ଦେଖିଦେଲି, ପକେଇଦେଲା। କାଣା? ମୋର୍ ଲାଇଫ୍ ଆର୍ କାଣା ବନବା? କିଚେନ୍ ନେ ସରିଯିବା। ତୁଇ ବନାବୁ ମୋର୍ ଲାଇଫ୍? କେନ୍ତା କରି ବନାବୁ କହ? କହ, କେନ୍ତା କରି ବନାବୁ? କହେଲୁ ନା। ୱାର୍ଲଡ ଟୁର୍, ୱାର୍ଲଡ ଟୁର୍ କେ ଯିବ ପରେ। ଓ, ୱାର୍ଲଡ ଟୁର୍ ଯିମୁ। ଭିଡ଼ିଓରେ ନି ଦେଖାବେ। ଏଁ? World tour. ମୁଇଁ ଆର୍ ତୋର୍ ବାପା କି ମୁଇଁ ଏକଲା? ନା, ତମେ ଆର୍ ବାପା। କେନ୍ତି ପଠାବୁ ଯେ? ବୁଢ଼ା ବୁଢ଼ୀ। ତମର ଲାଗି। ଆମକୁ ବୁଢ଼ା ବୁଢ଼ୀ ବୋଲଛୁ ରେ। ଏକ୍ସଟ୍ରା ଜେଟ୍ ଗୁଟେ ମଗେଇଦେବା, ଦୀକ୍ଷା ଚାକିରି କଲେ। ଓହୋ ହୋ ହୋ, ବାପରେ, ମୁଇଁ ଫୁଲି ଫାଟି ଗଲି ନ ଶୁନି କରି। ହଏ। ଦୀକ୍ଷା ଚାକିରି କଲେ ଏକ୍ସଟ୍ରା ଜେଟ୍ ଟେ ଘିନିଦେବା ଆମର୍ ପର୍ସନାଲ। ତ ସେ ତ ତାର୍ ବାପା ଆର୍ ମୁଇଁ ସେଠି ବସିକରି ୱାର୍ଲଡ ଟୁର୍‌ରେ ଯିମୁ ପରେ। ହଁ, କହିଦେଲୁ ନା, ବାଧ୍ୟ କରିବୁ। ଭିଡ଼ିଓ ଥି କହିଛୁ, ଫ୍ରେଣ୍ଡସ୍ ମାନେ ବି ଦେଖୁଛନ୍, ବାଧ୍ୟ କରିବୁ, ମୁଇଁ କହିଦଉଛେଁ। ଭିଡ଼ିଓ ଫେର୍ ଡୁଏଟ୍ କରମା। ଡୁଏଟ୍ କରମା ବେଲେ ମିଶେଇ ହଁ, ମିଶାମା। ଏଭର ଭିଡ଼ିଓ ଥିବା ଏଇଟା। ତ ତୁଇ ଯେତେବେଲେ ଚାକିରି ବାକିରି କରି ଆମକୁ ୱାର୍ଲଡ ଟୁର୍‌ରେ ପଠାବୁ, ଇ ଭିଡ଼ିଓ ସାଙ୍ଗେ ସେଟାକେ ମିଶେଇକିରି କରମା। ବେଲେ ଦେଖୁନ୍, ଏନ୍ତା କହିଥିଲା, ଆର୍ ଏଇଟା ଆଜି ଆମେ ଯାଉଛୁ ବୋଲିକରି। କରବାର୍ ପଡ଼ବା। ତ ସେଥିର୍ଲାଗି ତୋତେ ଫେନ୍ ପରିଶ୍ରମ କରବାର୍ ପଡ଼ବା, ଆମକୁ ୱାର୍ଲଡ ଟୁର୍‌ରେ ପଠାବାର୍ ଲାଗି। ନା ଫ୍ରେଣ୍ଡସ୍ ମାନେ, କହୁନ୍ ତ? ଇ ପରିଶ୍ରମ ନି କଲେ ଆମେ କାହିଁ ଯାଇ ପାରମୁ? ବାଦା କରିଦେଇଛେ। ମୁଇଁ ଡେଲି ଭିଡ଼ିଓ ବନଉଥିମି। ହଁ, ହେତେ ଦିନ ତକ୍ ଭିଡ଼ିଓ ବନଉଥିମି। ତୋର୍ ଚାକିରି କରବାର୍ ଦିନ ତକ୍ ମୁଇଁ ଭିଡିଓ ବନଉଥିମି। ମୁଇଁ ଯେତେ ଦିନ ତକ୍ ବଞ୍ଚିଥିମି, ମୁଇଁ ହେତେ ଦିନ ତକ୍ ଭିଡିଓ ବନଉଥିମି। ଏନ୍ତା ବୁଢ଼ୀ ଯାଇଥିମି ନା ବି ଆରୁ, "Hello friends, very very good morning, Radhe Radhe" ବୋଲି ଏନ୍ତା ବୁଢ଼ୀ ହେବା ତକ୍ ଭିଡିଓ ବନାମି। କାଁ ବୋଲଛୁ ତୁଇ? ଯା ଦେଖିଆ ତୋର ଚାକିରି କଲା ବେଲକେ। ତୁଇ କେତେ ବର୍ଷ ଚାକିରି କରବୁ ଯେ ମୁଇଁ ହେତେ ବୁଢ଼ୀ ହେଇଯାଇଥିମି ନ? ତୋର ତ ଏଇଟା 14 ହେଇଛେ। ହିସାବ କରୁଛୁ ମୁଇଁ। କମ୍ ସେ କମ୍ ଆର୍ 10-15 ବରଷ ଗଲେ ଚାକିରି କରବୁ ଆର୍ ୱାର୍ଲଡ ଟୁର୍‌ରେ ଯିମୁ ଆମେ। ଦୀକ୍ଷାର କଥା ଶୁନିକରି ତ ମୁଇଁ ସପନ ଦେଖମି ନ ରେ ବୁଆ। ତୁଇ ଫେନ୍ କହିଛୁ ଟା ବି ସାକାର କରିଦେବୁ ରେ ଦୀକ୍ଷା। ଠିକ୍ ଅଛେ, ବଡ଼ ଡିଷ୍ଟର୍ବ ହଉଛି, ଦୀକ୍ଷାର ଏକ୍ଜାମ ଅଛେ। ମ୍ୟାଥ୍‌କେ ଡରୁଥିଲା ଦୀକ୍ଷା, ଯେତେବେଲେ ପ୍ରାକ୍ଟିସ କରୁଛେ କହୁଛେ କି ନି ନାଇଁ ଗୋ ମା, ହଉଛେ ଆର୍ ଭଲ୍ ହଉଛେ ଗୋ ମା, ମୁଇଁ ଡରୁଥିଲି ବୋଲଛେ। ହେନ୍ତା ଯେନ୍ ଜିନିଷ୍‌କେ ଡରଲେ କିଛି କରି ନି ପାରୁ। ଆର୍ ଯେନ୍ ଜିନିଷ୍ ମ୍ୟାଥ୍‌ରେ ଖାଲି ପ୍ରାକ୍ଟିସ ଦରକାର, ଏଟା ତ ଘୁଷା ପାଠ ନାଇଁ ସେ, ଖାଲି ଫର୍ମୁଲା ଘୁଷି ଦେବୁ ଆର୍ ମ୍ୟାଥ୍‌ରେ ପ୍ରାକ୍ଟିସ ଦରକାର, ହେଇଯିବା। ଠିକ୍ ଅଛି, ମୁଇଁ ଗନ୍ଧଲି ଦେଲି ପରେ। ସରି, ସରି, ସରି। ଛତିକେ ଏଟା ଧୁଇ ଧୁଆ କରିକିନି ଛତିକେ ଆନଲିନ। ଆରୁ ଭଜା ହେବା କିନି, ଛତି ଭଜା। ଛତି ଭଜା ଖାଇବୁ ଦୀକ୍ଷା? ଦୀକ୍ଷା ଏତେ ଛତିକେ ପସନ୍ଦ ନି କରେ ନା। ଭାଜି ଦେଖିଲେ ଖାଇବା କେନ୍ ଦେଖମା। ଦିନେ ରାନ୍ଧିଥିଲି ତ ଖାଇନି। କେନ୍ତେ ଓଲଉଛୁ ମୋର୍ ମା? ଲାଇଟ୍ ଅନ୍ କର ରେ ଛୁଆ। ଆର୍ ଇଟା ଶାଗୁ ବରି ଟିକେ ପକାମା। ଟ୍ରାଏ କର୍ମା କେନ୍ତା ହେବା। ଦୀକ୍ଷା ଶାଗୁ ବରି, ଶାଗୁ ବରି ହଉଛେ ନା। ଟିକେ ପକାମା, ବେଶୀ ନି ପକାମା। ବୁତରେଇ ଦେଇଛେଁ ଏଟା ଶାଗୁକେ। ଛତି ହଲ୍ଦି ପାଏନ୍ ଥି ବାଛି ବୁଛା କରି ଏଟା ପକେଇ ଦେଇଥିଲି। ଦୁଇ ବଲ୍ ତ ଧୁଇଥିଲି ଆଗରୁ, କାଟବାର ଆଗରୁ। ମୁସୁରୀ ଦାଇଲ୍ ପୁରା ବଢ଼ିଆ ସିଝି ଯାଇଛେ ଗଞ୍ଜେ। ତେଲ୍ ସୁର୍ଷୋ ଦେଇଦେଲି, ମିର୍ଚା। ତାପରେ ଏଥିରେ ଛତିକେ ଲଗେଇଦେମା। ବେଶୀ ବେଲ୍ ନି ଭାଜନ ବୋଲିକି ଆର୍ ଏଟା ଲଗେଇଦେଲି ମୁଇଁ। ନି ଭାଜି ନା ଲଗେଇଦେଲି। ଏନ୍ତା କରି ଏଟା ପାଏନ୍ ଟିକେ ବାହାରବା ନ ଛତିନୁ ବନେ ଟିକେ। ତ ଏନ୍ତା ତ ପୁରା ସୁରକୁଟି କରି ଟିକେ ବାଗେର୍ ହେଇଯିବା। ତ ଏତ୍କି ଦିଶୁଛେ ହିସାବେ ନୁନ୍ ନି ଦେଇକିରି, ଯେନ୍ତା କମବା ଏ ହିସାବେ ନୁନ୍ ଦେମା। ବେଶୀ ନୁନ୍ ଦେଇଦେଲେ ପୁଣି ଚୋରକୁ କରବା। ତାପରେ ଏଟା ହେଲା ଗରମ ମସଲା, ହଲ୍ଦି, ନୁନ୍, ଗରମ ମସଲା। ଏନ୍ତା କରି ଥରେ ଆପଣମାନେ ଟ୍ରାଏ କରବେ, ବହୁତ ଟେଷ୍ଟ ଲାଗ୍ସି। ମୁଇଁ ଥରେ ଗାଁନେ ବନେଇଥିଲି, ଆମର୍ ଜେଦରନେ ବନେଇଥିଲି। ଇ ଗଲା ବର୍ଷ ଦୀପାବଲି ଯାଇକିରି, ତାର୍ ଗଲା ବର୍ଷ ଦୀପାବଲିରେ ଆମର୍ ଯେନ୍ ନାନୀ ଘରେ ଆସିଥିଲେ ଭୁବନେଶ୍ୱର, ଆମର୍ ସୋନିଆ ନାନୀ, ସେଥର ବନେଇଥିଲି। ପାଖର୍ ଘରେ ଏଇଟା କାମ୍ କରୁଛନ୍ ଯେ ସାଉଣ୍ଡ ହଉଥିବା ଟିକେ। ତ ଦେଖୁନ୍, ଏନ୍ତା କରି ଛତିକେ ଟ୍ରାଏ କରବେ ଥରେ, ଭଲ୍ ଲାଗ୍ସି। ରୁଟି ଥି ବି ଖାଇ ହେବା, ଭାତେ ବି ଖାଇ ହେବା। ଇ ଚାରିଆଡ଼ୁ ଦେଖୁନ୍, ପାଏନ୍ ଟିକେ ଟିକେ ଜୁବ୍ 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 ବାହାରି ବସଲାନ। ବନେ ପାଏନ୍ ବାହାରବାନ, ଦେଖୁନ୍। ଛତି ଭଜା ହେଇଗଲା ରେଡ଼ି। ଦେଖୁନ୍, ଏନ୍ତା ଶୁଖିଗଲା, ପାଏନ୍ ସବୁ ମରିଗଲାରୁ ଯେତ୍କି ପାଏନ୍ ବାହାରିଥିଲା। ଭାତ୍କେ ବି ଗାଲି ଦେସି। ଏଟା ତ ବନେ ଟାଇମ୍ ବୁତରି ବି ଗଲାନ, ଏଟା କିନି ମୁଇଁ ଗ୍ରାଇଣ୍ଡିଙ୍ଗ କରି କରି ଆନି ପଲାସି। ତ ଏଟା ଗ୍ରାଇଣ୍ଡିଙ୍ଗ କରିଦେଲିନ। ଗୋଲ ଗୋଲ ଥିଲେ ହେସି ଯେ, ବାକି ଟିକେ ଗ୍ରାଇଣ୍ଡିଙ୍ଗ କରିଦେଲେ ଭଲ୍ ହେବା କେଁ ବୋଲଛେ। ନୁନ୍ ଦେଇଦେଲି, ହଲ୍ଦି ଟିକେ ବାଗିର୍ ଦେଇଦେଲି, ଘାଣ୍ଟମା। ମିର୍ଚା ପାଉଡର ଟିକେ, ଇ ବାବା, ବହୁତ୍ ପଡ଼ିଗଲାନ। ଜିରା, ମାନେ ରାଇସ୍ ସରିଯାଇଛେ ବେଲେ କେନେ ଗୁଟେ ଅଛେ ଯେ ନାଇଁ ପାଏବାର୍, ଘର୍ ସିଫ୍ଟ କଲା ପରେ କେନେ ରଖିଦେଇଛେ ଯେ ନାଇଁ ମିଲବାର୍, ତ ଜିରା ଟିକେ ଦେଇ ଦଉଛେଁ। ଦେଖୁନ୍, ଏନ୍ତା କରି ଇଟା ମୁଇଁ ଘାଟି ଦେଲିନ, ଟିକେ ଥଣ୍ଡା ହେଇଯାଉ ଆରୁ ଖରାଥି ଦେମା। ଏଟା ମୁଇଁ ତିନିଟା ପକେଇଥିଲି ନା, ଏଟା ତେଲ୍ ଟିକେ ଟିକେ ଦେଇ ଦଉଛେଁ ଏଟା। ଏଟା ତେଲ୍ ନି ଦେଇଥିଲି, ଆର୍ ପକେଇଦେଲି। ତେଲ୍ ଟିକେ ଦେଲେ ଉତରିବା କେଁ ବୋଲଛେ। କରି। ଖଲିଥି ପକେଇ ଦଉଛେଁ ମୁଇଁ, ଖଲି ଅଛି। ଏଟା ଏନ୍ତା କରି ସବୁ ଶୁଖେଇଦେଲି। ଖଲି ମାନକୁ ତେଲ୍ ଟିକେ ଟିକେ ଦେଲି ଦେଖିଲି, ଆର୍ ଶୁଖେଇ ଦେଇଛେଁ। ମୁଇଁ ଇହାଦେ ଇଟା ଛାତ ଉପରକେ ଆସିଛେଁ, ଟାଇମ୍ 6 ବାଜିଛେ। ହୁରୁମ୍, ଭୁଜା, ଗୁରସ୍ ସବୁ ମିଶିକିରି ଆନିଛେଁ ଏଟା ଖାଇବାର୍ ଲାଗି କରି। ଇନ ବସିଛେଁ ଏଟା, ଏନ୍ତା ପିଲର୍ ଥି। ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଆର୍ ଇହାଦେ କିନି ଆମର ଖାନା ପିନା ସରିଗଲାନ, 10:30 ହେଇଗଲାନ ଦେଖୁନ୍ ଟାଇମ୍। ଆରୁ ସକାଲର୍ ଦାଇଲ୍ ଥିଲା, ଛତି ତୁନ୍ ବି ଥିଲା, ବରି ପାପଡ଼ ଟିକେ ଛାନିକିରି ଇଟା ଖାନା ପିନା କରିଦେଲୁ। ଆଶା କଲ୍ କରିଥିଲା, ଆଶା ସାଙ୍ଗେ ଟିକେ କଥା ହେଲୁ। ସବୁଦିନେ 9:30 ବଜେ ଆଡ଼େ କଲ୍ କରସି ତ ଟିକେ କଥା ହେସୁଁ। ଚୌଧୁରୀ ଏଟା ନମ୍ବର ଦେଇଛନ୍, ମ୍ୟାଥ୍ ଯେ କରୁଛେ, ସାଇନ୍ସର ନମ୍ବର ଦେଇଛନ୍ ଯେ କରିଛି। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ କମେଣ୍ଟ ସେକ୍ସନରେ ଆସିକିରି କହେବେ। ଆରୁ ଆପଣମାନଙ୍କର ସାଙ୍ଗସାଥି ଲୋକବାକ୍ ସାଙ୍ଗେ ଟିକେ ଭିଡ଼ିଓ ମାନେ ସେୟାର କରବେ। ତ ଲାଇକ୍ କରବାର୍ ନି ଭୁଲବେ ଭିଡ଼ିଓକେ। ଆଗରର୍ ଭିଡ଼ିଓ ମାନେ ଯେନ୍ ମାନେ ନୂଆ ଅଛନ୍ ଚ୍ୟାନେଲ୍ରେ କିନି ସବସ୍କ୍ରାଇବ୍ କରବେ, ଆର୍ ଆଗରର୍ ଭିଡ଼ିଓ ମାନେ ବି ଟିକେ ଟିକେ ଦେଖିବେ। ବହୁତ ସାରା ରେସିପି, ବହୁତ ସାରା ଜିନିଷ୍ ସେୟାର କଲିନ ଆମର୍ ଘରର୍, ଆମର୍ ଲାଇଫ୍ର ସବୁ। ତ ସବୁ ଜାନି ପାରବେ ଆଗରୁ ଦେଖିଲେ ଆମର୍ ଗାଁ କେନ୍ ଗାଁ କାଣା ସବୁ। ଠିକ୍ ଅଛେ, ରହେଲି, ଫେର୍ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା। ସେତ୍କି ବେଲେ ତକ୍ ଲାଗି bye bye, good night. Good night କରିଦିଅ ହୋ। ରିକୁ, ଗୁଡ୍ ନାଇଟ୍। ଏ ରିକୁ। ଗୁଡ୍ ନାଇଟ୍।